लौट कर आजा, बिन तेरे जिंदगी अधूरी है। ଇ ମୋର୍ ଗୁଟେ ଲାଇନ୍ ତାର୍ ଲାଗି ଭାଇ। ନାହେଲେ ତାର୍ ଆତ୍ମା ମତେ ବହୁତ ଗାଲି ଦେବା କି ଉମା ଦାଦା ମତେ ସୋର୍ ନାଇଁ କରେ ବୋଲି। ऐ मेरे दोस्त, लौट कर आजा, बिन तेरे जिंदगी अधूरी है। ऐ मेरे दोस्त, लौट कर आजा। ऐ मेरे ऋषिकेश, लौट कर आजा। ऐ मेरे ऋषि भाई, लौट कर आजा। ମଦ ପିଉଛନ୍ ଆରୁ ଆମକୁ ଛାଡ଼ିକରି ପଲେଇ ଯାଉଛନ୍। ଆକ୍ଚୁଆଲ ମୁଇଁ ଗୁଟେ କଥାଟେ କହି ଦଉଛେଁ, ଇ ଆପଣଙ୍କର ଜରିଆରେ ମୁଇଁ ଶୁଣାବାର୍ ଲାଗି ଚାହୁଁଥିଲି। ମୋର୍ ନିଜର ଗାଁରେ, ମୋର୍ ନିଜର ଭତ୍ରାରେ, ହଁ, ହଁ, ଭାଇ, ବୁଝୁଛେଁ। ମୋର୍ ନିଜର ଭତ୍ରାରେ 95 ଜଣ ନଶାଥି ମରିଛନ୍ ଆର୍ ପାଞ୍ଚ ଜଣ ମୃତ୍ୟୁରେ ମରିଛନ୍। ମୃତ୍ୟୁ ଆସିକରି ମରିଛନ୍ ଆର୍ 95 ଜଣ ଆମର୍ ଗାଁରେ, ମୋର୍ ନିଜର ଗାଁରେ, ମାନେ ଯେତେ ଲୋକ୍ ମରିଥିବେ, ଲାଖେ ଲୋକ୍ ମରିଥିବେ ବେଲେ 95,000 ମୋର୍ ଭତ୍ରାର ମଦଥି ମରିଥିବେ, ନିଶାଥି ମରିଥିବେ, ଆର୍ 5% ଆମର୍ ଗାଁର ମୃତ୍ୟୁରେ ମରିଥିବେ। ହେଥିଲାଗି ସବୁ କଳାକାରମାନଙ୍କୁ ମୁଇଁ କହୁଛେ ଯେ ନଶା ନାଇଁ କରୁନ୍, ଆର୍ କଳାକାର ଜୀବନକେ ବଞ୍ଚେଇକି ରଖିଦଉନ୍। ଆପଣମାନେ ବଞ୍ଚିଥିଲେ ଆମର୍ ସମସ୍ତଙ୍କର ବଢ଼େ ଶାନ୍, ବଢ଼େ ମାନେ ଇଜ୍ଜତର କଥା ହେ, ବଡ଼ ସମ୍ମାନର କଥା ହେ, ଓଡ଼ିଶାର କଳାକାରମାନଙ୍କର ବଡ଼ ସମ୍ମାନର କଥା ହେ ଏଇଟା। ମନ ଜୀବନ ପାନିର ଫୁଟକା, ଇହାଦେ ଫୁଟି ଛୁଟିନେ, ଦେଖୁନ୍ ଦେଖୁନ୍ ଫାଟି ଯିବୁ। କହି ନାଇଁ ହୁଏ ଜୀବନ କେତେବେଲେ ଯିବା, ଲେକିନ୍ ନିଜର ଜୀବନକେ କାଁ କରି ବରବାଦ କରମା? ଟିକେ, ମାନେ, ଟିକେ ମଦ ନଶା ଲୋଭ ଲାଗି ନିଜେ ମରିଯିମା। ଆମର ଏଛିନି ଯେନ୍ମାନେ ମରି ଯାଇଛନ୍, ତାଙ୍କର କୁଟୁମ୍ବକେ, ଯେନ୍ମାନେ ମଦ ପିଉଥିଲେ, ଯେନ୍ମାନେ ତାଙ୍କର ସାଙ୍ଗେ ମଦ ପିଇକରି ବରବାଦ କରିଛନ୍, ସେମାନେ ତାଙ୍କର କୁଟୁମ୍ବମାନଙ୍କୁ ପୁଷବେ କେଁ? କେହି ନାଇଁ ପୁଷି ପାରନ୍, କେହି ପୁଷି ନାଇଁ ପାରନ୍। ଆଉ ଟିକେ ହସବେ ପଛେ, ଲେକିନ୍ କେହି ନାଇଁ ପୁଷନ୍। ଆମର ଜୀବନ, ଆମର କୁଟୁମ୍ବ ବରବାଦ ହେଇଗଲେ କିନି କେହି ପୁଷି ନାଇଁ ପାରନ୍। ଆମେ ହିଁ ପୁଷମା, ଆର୍ ସେମାନେ ନିଜେ ନିଜେ ପୁଷି ହେବେ। ଆମେ ଯଦି ଖରାପ ହେଇଯିମା ବେଲେ ସେମାନେ ନିଜେ ନିଜେ ଦୁଃଖ ପାଇବେ। ମଦ ପିଇବେ ଲୋକମାନେ, ଲେକିନ୍ ଆପଣମାନଙ୍କର ଜିନ୍ଦଗିକେ କେହି ସୁଧରେଇ ନାଇଁ ପାରନ୍। ମଦ ପିଇବା ଶିଖେଇ ଦେବେ, ବରବାଦ କରିଦେବେ, ଲେକିନ୍ ଆପଣମାନଙ୍କୁ କେହି ସୁଧରେଇ ନାଇଁ ପାରନ୍। ମନ ଜୀବନ ପାନିର ଫୁଟକା, ଇହାଦେ ଫୁଟି ଛୁଟିନେ, ଦେଖୁ ଦେଖୁ ଫାଟି। ତତେ କହୁଛେ, ବାଟୁଆ ରେ ବାଟୁଆ, ଜୀବନଟା ତ ରାସ୍ତା, ଯେନ୍ତା ହେଲେ ବି ଚାଲୁଥିବୁ। କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା, କେଭେ କଣ୍ଟା ଗଡ଼ି ଯିବା, କେଭେ ଫୁଲ୍ ଚୁମା ଦେବା। ମତେ ଲୋକ୍ ଏନ୍ତା କରିଛନ୍, ମୋର୍ ଜୀବନ ଥି ଏନ୍ତା କରିଛନ୍ ଲୋକମାନେ କିନି, ମୁଇଁ ଆଜି ଜି ନାଇଁ ଥିବାର୍ କଥା। ମୁଇଁ ତ ଜିଇଛେଁ, ଦମ୍ ଧରିକରି ଜିଇଛେଁ। ମୁଇଁ ନଶା ନାଇଁ କରବାର୍, ମୁଇଁ ପୁଡ଼ିଆ ପାନ୍ କିଛି ନାଇଁ ଖାଇବାର୍, ମୁଇଁ ତ ଜିନ୍ଦା ଅଛେଁ ନା। ଲେକିନ୍ କଳାକାରମାନେ କାଁ କରି ପିଇକରି ବରବାଦ ହଉଛନ୍, ନାଇଁ ହେବାର୍ କଥା। ମୋର୍ ଗୁରୁଦେବ, ମୋର୍ ଭୋଲେନାଥ, ମା ସମଲେଶ୍ୱରୀ, ଇମାନଙ୍କୁ ଆଶୀର୍ବାଦ ଦଉନ୍ ଯେ ଇମାନେ ନଶା କେବେ ନାଇଁ ଛୁଉନ୍। ମା ସମଲେଶ୍ୱରୀ ସତ୍ ଅଛୁ ବେଲେ କଳାକାରମାନଙ୍କୁ ନଶା ମୁକ୍ତ କରିଦେ। ବାଟୁଆ ରେ ବାଟୁଆ। ଦୁଆରେ ବାଟୁ।